ଭିଡିଓ ହଉଛେ, ହଁ, ଜାନୁଛି, ଜାନୁଛି, ଜାନୁଛି। ମା ସମଲେଇ, welcome to my new vlog. ତ ଆଜକେ ଆମେ ଯାଉଛୁଁ ଇଟା ମାନେଶ୍ୱର ମନ୍ଦିର। ଆଉ ଇଟା ପୁରା ଫୁଲ୍ ଏନ୍ଜୟ କରମୁ, ଯାହା ବି କରମୁ, ଦେଖାମୁ, ହେଲା। ଆଉ ଚାଲ ଆଗକେ ବଢ଼ମା ପୁରା। ଆଛନୁ ଡାଇରେକ୍ଟ, ଆଛନୁ ବହୁତ, 30-35 କିଲୋମିଟର ଅଛେ। ଇନୁ ଆଛନୁ ଆମେ 5 ନମ୍ବର ନୁ ଅଛୁ, ଆମର ଦେଖି ପାରବ ମହାନଦୀ ଡାଇକରେ ଅଛୁ, ଆଛନୁ ବାହାରମୁ। ଆଉ ବ୍ଲଗ୍କେ ଆଗକେ ଏନ୍ଜୟ କର। ପାରବ ଏଟା ବାହାରି ଗଲୁନ ଆଉ ଡାଇରେକ୍ଟ ସେନ୍କେ ଯାଇକରି ଭେଟ୍ ପଡୁଛୁଁ ମନ୍ଦିର ନିକେ। ଆଉ ବେଶୀ ଟାଇମ୍ ବି ନାଇଁ ନେ, ଜଲ୍ଦି କରି ପହଞ୍ଚୁ ଆମେ। ଏବେ ଶାନ୍ତିନଗରନୁ ଇଟା ବାହାରମୁ, ଇଟା ଟିକେ ଆଇଥିନୁ ଶାନ୍ତିନଗର, କ୍ୟାମେରାର ଲେନ୍ସ ଟିକେ ଦେଖାବାର ଥିଲା, ଆଉ ତା ସଜାବାର୍କେ ଦିଆଯାଇଛେ, ଆଉ ଏନ୍ତା 11:30 ବଜେ ଆବାର୍କେ କହିଛନ୍। ତାରପରେ ଆଛନୁ ଫେନ୍ ମନ୍ଦିରକେ ବାହାରମୁ, ମାନେଶ୍ୱର ମନ୍ଦିର, ଆଉ ଆଇଲେ ଫେନ୍ କ୍ୟାମେରାର ଲେନ୍ସ ନେଇକରି ଯିମୁ। ଚାଲ ଆଛନୁ ଫେନ୍ ବାହାରମା। ଆଉ ଦେଖୁଛ, ବୁଲୁଦା ବାଇକ୍ ବାହାର କରିଛନ୍ ଇଟା, ମାନେ ଯିମୁ ଇଟା ଜଲ୍ଦି କରି ଫେନ୍ ପହଞ୍ଚିବାର ଅଛେ ମନ୍ଦିର। ଆଛନୁ ବ୍ଲଗ୍କେ ଆଗକେ ଏନ୍ଜୟ କର। ଟିକେ ଅଟକିଛୁ, ମାନେଶ୍ୱର ମନ୍ଦିର ପହଞ୍ଚିବାର୍କେ ଆଉ 5-10 ମିନିଟ୍ ଲାଗ୍ବା। ଆଉ ମତେ ତ ବହୁତ ଭଲ୍ ଲାଗୁଛେ, ଆଉ କେନ୍ତା କରି ଜଲ୍ଦି କରି ପହଞ୍ଚୁଁ। ଆଉ ଚାଲ, ଆଉ ଟିକେ ବାଟ ଅଛି, ତାପରେ ମନ୍ଦିର ପହଞ୍ଚି ଯିମା। ଆଉ ଚାଲ, ତାପରେ ଦର୍ଶନ କରି ଆମା ମହାପ୍ରଭୁକୁ। A few moments ଆଉ ପହଞ୍ଚି ଗଲୁନ ମାନତା ବାବା ମନ୍ଦିର, ଯେନ୍ଟା କି ମାନେଶ୍ୱରରେ ଅଛି। ଆଉ ଏଇଟା ବୁଲୁ ଦା ଦେଖ, ବୁଲୁ ଦା ସାଙ୍ଗେ ଏଇଟା ପହଞ୍ଚି ଗଲୁନ। ଏଥିନୁ ଯାଉଛୁଁ ପୂଜା ସାମଗ୍ରୀ ନେଇଯିମୁ, ତାପରେ ମନ୍ଦିର ନୁ ଦର୍ଶନ କରି କରି ବାହାରମୁ। ଚାଲ, ଏଥିନୁ ପୂଜା ସାମଗ୍ରୀ ଘିନି ଯିମା ଡାଇରେକ୍ଟ। ଯାଉଁ ବୁଲୁ। ଯାଉଁ। ତ ଇ ସାଇଡ୍ କେ ଅଛେ ମନ୍ଦିରଟା, ଆଉ ଯାଉଛୁଁ ଆମେ ଏଇଠି ପୂଜା ସାମଗ୍ରୀଟା ଘିନି ଆନି ଆସୁଁ, ଆଉ ତାପରେ ମନ୍ଦିର ଦର୍ଶନ କରିଦେମୁ ତମକୁ ମାନକୁ ବି। ଆଉ ଚାଲ, ପୂଜା ସାମଗ୍ରୀ ନେଇଯାଉଁ। କେନୁ ନେମା? କେତେ ଲେଖା? 50, ହଁ, ଯୁଡ଼େ ଦେଇଦିଅ। ଧର, ଯୁଡ଼େ ଦିଅ। ଆଚ୍ଛା। ଚାଲ, ତ ଏଇଟା ମୋରଟା ଗୁଟେ ଆଉ ଦାଦାରଟା ଗୁଟେ। ମାନେ ଦାଦା ବୋଲେ ସାଙ୍ଗ ମାନେ ନା, ତାପରେ ଏଇଟା ଆମେ ଦଉଛୁ। ଆଉ ଚାଲ। ଫୁଲ୍ ପଡ଼ିଗଲା ବୋ। ଉଣାବୁ କେଉଁ? ସେଠି। ତ ଫୁଲ୍ ପଡ଼ିଗଲା ପରେ ତାପରେ ଆଗକେ ବଢ଼ୁଛୁ, ତାପରେ ମନ୍ଦିରକେ ପହଲା ଯାଉଁ। ଦେଖିପାରବ ଏଇଟା ଯାଉଛୁଁ, ମୋରଟା ବି ସାମାନ ନାଇଁ, ପୂଜା ସାମଗ୍ରୀଟା ଧରେଇ ଦେଇଛେଁ ନା, ଆଉ ମୁଇଁ ଆଗକୁ ଆଗକୁ ଯାଉଛେଁ। ହଁ, ଏଟା ଯାଏସୁଁ, ପହଲା ଟିକେ ଗୋଡ଼ ଟିକେ ଧୋଇ ପଡ଼ୁଁ, ତାପରେ ଯିମା। ଝିଟି ଝିଟା ଟିକେ ପାନି ଦିଉଁ। ଏଛନୁ ମନ୍ଦିରକେ ଯିବାର ରାସ୍ତା ବୋଲେ ଏଟା ତାଙ୍କ ମନ୍ଦିର ମାନେ ଯିବାର ରାସ୍ତା ବୋଲେ ନା, ଏଟା କାମ ଚଲିଛେ ହନୁମାନ ମହାପ୍ରଭୁ। ଏବେ ଦେଖ ରଙ୍ଗ ମାରୁଛନ୍ ବଜରଙ୍ଗବଲି। ଆଉ ଚାଲ, ଏଛନୁ ମନ୍ଦିରକେ ଯିମା, ଚାଲ। ଦେଖିପାରବ ମନ୍ଦିର କେନ୍ତା ଦିଶୁଛେ। ଆଉ ଇନୁ ଆମେ ଯିମୁ ଭିତରକେ। ଏଟା ସେଲ୍ଫି ଫେଲଫି ନଉଛନ୍। ପହଲା ପୂଜା କର୍ମୁ ଏଛେନ, ଆଉ ସବୁଦି ତମକୁ ବୁଲି ବୁଲି ଦେଖାମୁ କେନ୍ତା କେନ୍ତା ଅଛେ ମନ୍ଦିର ଭିତରେ ବି ଦେଖିପାରମୁ। ଚାଲ, ପହଲା ଦର୍ଶନ କରିଦେମା, ତାପରେ ମନ୍ଦିର ଦି ବୁଲମା ସବୁଦି ଟିକେ ଟିକେ, ଆଉ ତାପରେ ଘରକେ ଯିମୁ। ପୂଜା କରି କରି ବାହାରି ଗଲୁନ, ଆଉ ଦେଖିପାରବ ସବୁ ପ୍ରସାଦ ଧରିଛୁ, ତମକୁ ମାନଙ୍କୁ ଦେମୁ। ଯିଏ ଯିଏ ଦେଖୁଥିବ ଘରର ଲୋକ୍, ତାକୁ ନେଇଦେମି। ଆଉ ଏଛେନୁ ତ ପୂଜା କରି ସାରନୁ, ଆଉ ଏଟା ମନ୍ଦିର ନୁ ବି ଆଜିକା ବହୁତ କମ୍ ଭିଡ଼ ଥିଲେ, ଆଉ ଏତେ ବି ଭିଡ଼ ନାଇଁ ଥିଲେ, ହେଥିଲାଗି ଜଲ୍ଦି କରି ଦର୍ଶନ କରବାର୍ କେ ପାଇନୁ। ଆଉ ଚାଲ, ଏଛେନୁ ମନ୍ଦିର ଦେଖେଇ ଦେଉଛେଁ ତମକୁ। ସେଠି ବି ମନ୍ଦିର ମାନେ ଅଛି, ଯେନ୍ଟା ଦେଖେଇ ଦେଉଛେଁ ତମକୁ ସବୁ। ଏବେ ତ ଦେଖ, ମହାପ୍ରଭୁ ଅଛନ୍ ଇନୁ। ଚାଲ, ଏଛେନୁ ମନ୍ଦିର ପରିକ୍ରମା ଗୁଟେ କରିଦେମା। ଯୋଉ ମନ୍ଦିର ଗୁଟେ ପରିକ୍ରମା ମାରି କରି ଆଉଛେଁ ମୁଇଁ। ଆଉ ଏଟା ଦେଖୁଛ, ଫଟୋ ଫୁଟା ହଉଛନ୍। ଆଉ ଇନୁ ମାନେ ମନ୍ଦିରରେ ଯେନ୍ ବିହା କରସନ୍ ନା ମଣ୍ଡପ ମାନେ, ଏଇଟା ଇନୁ ଏଟା ମନ୍ଦିରରେ ଇନୁ ବିହା କରସନ୍ ଏଇଟା। ଆଉ ଦୁଇ ସାଇଡ୍‌ରେ ଅଛି ବଲ ନା, ଏଇଟା ମନ୍ଦିର ବ୍ୟାକ୍ ସାଇଡ୍। ଏ ଦେଖୁଛ ମନ୍ଦିର, ଯେନ୍ଟା କାମ ଚଲୁଛେ ଲେଖା ଲାଗୁଛେ। ଆଉ ଏଟା ଗୁଟେ ମନ୍ଦିର ପରିକ୍ରମା କରିଦଉଛେ। ଆଉ ଦୁଇଟା ମନ୍ଦିର ରୋଷେଇ ଯେନ୍ କରସନ୍ ହେଇଟା ହେ। ଇନୁ ରୋଷେଇ କରସନ୍ ଆଉ ବିହା ବେଲେ ଯେନ୍ ଭୁଜି ଭୁଜା ଦେବାର୍ କେ ହେନୁ ଜାଗା ଦିଆହେଇଛେ ମନ୍ଦିର ଏଟା। ଏଟା ମନ୍ଦିର ବ୍ୟାକ୍ ସାଇଡ୍ ଦେଖିପାରବ। ରିପେୟାରିଂ ମାନେ କାମ ଚଲୁଛେ, ବନଉଛନ୍। ଏଟା ଦେଖ, ବୁଲୁ ଦା କେତେ ସୁଟିଂ କରି କରି ଆଉଛେ। ଆଉ ଇନୁ ଫେନ୍ ଏଟା ମନ୍ଦିର ନୁ ପୂଜା କରୁଛନ୍। ଆଉ ଦେଖିପାରବ ଏଇ ଦେବୀ ମନ୍ଦିର। ଆଉ ଏଇଠି ଦେଖ, ଏଟା କାଳୀ ମାତାଙ୍କର ମନ୍ଦିର। ଏନୁ ଦେଖ ମଣ୍ଡପ। ଚାଲ, ଏଛନୁ ଆଉ ଅଲଗା ଦି ଟିକେ ବୁଲି ଆମା। ଏଛନୁ ଯୋଉ ମନ୍ଦିର ମାନେ ବନ୍ଦ ଅଛେ ବୋଲେ ସେନୁ ଦେଖିବା ନା କିଛି ମାନେ କଇଛ ଫଇଛ ହେନ୍ତା ଥିସନ୍ ବୋଲ ନା। ଆଉ ଏଟା ସଭେ ଅଛନ୍। ଏଛନୁ ଚାଲ, ଏଛନୁ ମନ୍ଦିର ନୁ ବାହାରିମୁ ଆଉ ମନ୍ଦିର ବ୍ୟାକ୍ ସାଇଡ୍‌ରେ କଇଛ ଫଇଛ ବାହାରିଛନ୍ କେଁ ଦେଖି ଯାମୁ। ଏଟା ତମକୁ ବି ଦେଖାମୁ। ଏଟା ବାହାରି ଗଲୁ। ଏଟା ଦେଖ, ମନ୍ଦିର ବିଷୟରେ ଲେଖା ହେଇଯାଇଛି, ଦେଖିପାରବ, ପଢ଼ି ପକାବ। ଆଉ ଏଛନୁ ଯାଉଛୁଁ ମନ୍ଦିର ବାହାର ସାଇଡ୍ ଗୁଟେ ବନ୍ଧଟେ ଅଛେ, ତାପରେ ଯାଉଛୁଁ। ଦେଖୁଁ ତ, ଏଟା ପାର୍କ, ମିନି ପାର୍କଟେ ମନ୍ଦିରର। ଏଟା ଦେଖ, ଯାଉଛୁଁ, ଏଟା ମନ୍ଦିରର ବନ୍ଧ ବୋଲେ ପୋଖରୀ। ଏଛନୁ ବୋଲେ ଆଗ ମାଛ୍ ବହୁତ ରହୁଥିଲେ ଆଉ ଫେନ୍ କଇଁଛ ବଡ଼ ବଡ଼ଟା ଥିଲେ, ଏଛନୁ ଥିବେ କି ନାଇଁ ଯେ କହି ନାଇଁ ପାରେ। ଆଉ ଥରେ ତ ଆଇଥିନି ବୋଲେ ହେନ୍ତି ବାହାରୁଥିଲେ କଇଁଛ। ଆଉ ଦେଖିପାରବ, ଇନୁ ପୁରା ବନା ହେଇଛେ ସେ ମୁର୍ଜା ପୁରା ମଝାମଝି ପୁରା ଯିବାର୍‌କେ ବ୍ରିଜ୍ ମନ୍ଦିରର। ଆଉ ଏଟା ଦେଖ, ଏଇଦି ବାହାରୁଛନ୍ ଫେନ୍ ମନ୍ଦିର। ଏଟା ମାନେ ରାସ୍ତା ଅଛେ ଏଇଦି ବାହାରବାରର। ଏଟା ଯାଉଛୁଁ ଆଉ ଦେଖେଇ ଦଉଛେଁ କେନ୍ତା କେନ୍ତା ଅଛେ ଭିଉଟା। ଦେଖ, ଆଉ ଯେବେ ଆଇବ ସବୁଦି ଦେଖି ବୁଲି ବୁଲା କରି ଯିବ। ଆଉ ସେଟା ପାର୍କ, ମିନି ପାର୍କଟେ ମନ୍ଦିରର, ଆଇବ ଖେଲବା ବି। ଏଟା ଦେଖୁଛ, ସାତ୍ ଦେଖେଇ ଦଉଛେଁ ସବୁଦି। ये देखो। ମାଛ୍ ଅଛେ, ଲେକିନ୍ ଯଦି ଦିଖବା ବେଲେ ମୁଇଁ ଆଡ୍ କରିଦେମି ଭ୍ଲଗ୍‌ରେ। ଆଉ ମୋବାଇଲରେ ତ ହେନ୍ତି देखो मछली। ତ କେଞ୍ଚ ଗୁଟେ ବାହାରିଥିଲା, ବ୍ୟାକ୍ କ୍ୟାମେରା କରୁନ୍ କରୁନ୍ ଭିତରକେ ପଲେଇ ଗଲା। ତ କାଁ କରମୁ କହ? ଏତ୍ନି ମୁଇଁ ବୋଲେ ବାହାରିଥିଲା ବୋଲେ ନା, ହେନ୍ ଢୁକି ଗଲା ଭିତରକେ, ପାନି ଭିତରକେ। ଆଉ ତ ପଦମ୍ ଫୁଲ୍ ସାତ୍ ହେ କି କଇଁ ଫୁଲ୍ ଯେ କହି ନାଇଁ ପାରେ, ଦେଖିପାରବ କେନ୍ତା ଅଛେ। ପଦମ୍ ଫୁଲ୍ ହେ କି କଇଁ ଫୁଲ୍ ଗଛ ଯେ ମୁଇଁ ତ କହି ନାଇଁ ପାରେ। କାଁ ବୁଲୁ? ଏ ବୁଲୁ, ପଦମ୍ ଫୁଲ୍ ଗଛ ହେ କି କଇଁ ଫୁଲ୍ ଗଛ ହେ କହ ତ? ପଦମ୍ ଫୁଲ୍ ଲେଖା ଲାଗୁଛେ, ମାନେ ପଦମ୍ ଫୁଲ୍ ବୋଲେ ଦେଖମା, ଫୁଲ୍ ଗୁଟେ ଗୁଟେ ତ ଫୁଲ୍ ବି ନାଇଁ ଫୁଟି, କାଁ କରମୁ? ନହେଲେ ଦେଖେଇ ଦେଇଥାନ୍ତେ ତମକୁ ବି, ଭଲ୍ ଲାଗିଥାନ୍ତା। ଆଉ ଏଟା ଇନୁ ଫଟୋ ଫୁଟି ସୁଟିଂ କରୁଛନ୍, ମାନେ ଫଟୋ ହଉଛନ୍। ଆଉ ଚାଲ, ଆମେ ବି ଗୁଟେ ଯୁଡ଼େ ଫଟୋ ହେଇଯିମା। ଆଉ ବୁଲୁ ଦାକେ ଦେଖୁଛ, କ୍ୟାମେରାରେ ବ୍ଲଗିଂ କରୁଛନ୍, ତାକର ମୋଟୋ ବ୍ଲଗ୍। କାଁ କରବ କହ, କ୍ୟାମେରା ଅଛି। ମୋଟୋ ବ୍ଲଗ୍‌ରେ ତାମାନେ ପଦମ୍ ଫୁଲ୍ ବି ହେନ୍ତା ଫୁଟି ନାଇଁ। ଆଉ ଚାଲ, ଆମେ ବି ଟିକେ ଫଟୋ ଫୁଟି ହେଇଯିମା ଆଉ ଦେଖେଇ ଦଉଛେଁ ସବକୁ। ପୁରା ବହୁତ ଭଲ୍ ଲାଗୁଛେ ଆବାର୍ କେ ବି। ବୋଲେ ଆଇଥିନି ବୋଲେ ନା, ହେତେ ବି ବନା ବନି ନାଇଁ ହେଇତେ, ଲେକିନ୍ ଆଇଥିନି ଇନକେ। ଟିକେ ଦେଖାଅ। ଆଉ ଇନୁ ଦେଖ ମନ୍ଦିର କେନ୍ତା ଦିଶୁଛେ ବ୍ୟାକ୍ ସାଇଡ୍। ଇଦି ଟିକେ ଦେଖାବୁ, ଇଆଡ଼େ ଟିକେ ଦେଖା। ହାଁ? ତଲ୍ ଟିକେ ଦେଖା। ଦେଖ। ଦେଖ, ଏ ଭାଇ ମାନେ, ଏଟା କେଚରା ଟିକେ ନାଇଁ ପକା ହୁଏ ନା, ଇହାନ ପକଉଛନ୍ କି ନାଇଁ? ହଁ, କେଚରା ଫେଚରା ଟିକେ ନାଇଁ କରବ, ହେନ୍ତେ ହିଁ ମନ୍ଦିର ଜାଗା ହେ, ସବୁ ଖାଇ ଖୁଆ କରି ପକାବାର ଭଲ୍ ବି ନାଇଁ। ଆଉ ଚାଲ, ଭ୍ଲଗ୍ କେ ଆଗକେ ରହିଥ, ଆଉ ଆମେ ବି ଟିକେ ଫଟୋ ଫୁଟା ହେଇଯୁ। କୁଚରା ଟିକେ ପଡ଼ିଥିଲା ବେଲେ ସଫା କରିଦେନୁ, ଡଷ୍ଟବିନ୍ରେ ଦେଇଦେନୁ କେଚରା, ଆଉ ଏଟା ଯାଉଛୁଁ ଏଥିନୁ ଘରକେ ବାହାରନୁ। ଆଉ ଏମିତି ଅଛେ ମିନି ପାର୍କ, ମାନେ ଖେଲୁଛନ୍ ଛୋଟ ଛୋଟ ଛୁଆମାନେ। ଦେଖିପାରୁଛ, ଛୋଟ ଛୋଟ ଛୁଆମାନେ ଖେଲୁଛନ୍ ଆଉ ସବେ ବସିକରି ମସ୍ତି କରୁଛନ୍। ଦେଖୁଛ, ବଡ଼ମାନେ ବି ଛୁଆ ହେଇଯାଉଛନ୍, ଆଉ ଏଇଟା ସବେ ଖେଲୁଛନ୍। ଆଉ ଚାଲ, ଆମେ ତ ଏଛନୁ ଖେଲି ନାଇଁ ପାରୁଁ, ଏଛନୁ ଫେନ୍ ଯିବାର ଅଛି, କ୍ୟାମେରାର ଲେନ୍ସ ଖରାପ ହେଇଯିବା ନେଇ। ଆଉ ଏନୁ ଦେଖେଇ ଦଉଛେଁ, ଏନୁ ବାହାରୁଛୁଁ। ରେକର୍ଡ, ରେକର୍ଡ। ଭିଡ଼ିଓ ହଉଛି। ହଁ, ଜାନୁଛି, ଜାନୁଛି, ଜାନୁଛି। ଦେଖ, ଏନ ଜିମ୍ କରି ପକାଲାନ, ଜିମ୍ ସେଣ୍ଟର। ବାହାରି ଗଲୁନ ବୁଲୁ ଦା ସାଙ୍ଗେ, ତ ମୁଇଁ ତ ଖେଲନି, ବୁଲୁ ଦା ଖାଲି ସୁଟିଂ କରୁଥିଲେ ତାକରଟା। ଆଉ ଏଟା ବାହାରି ଗଲୁନ, ଆଉ ବହୁତ ଖେଲନି, ଛୁଆକର ଲେଖେ ମଜା ଲାଗଲା ପୁରା। ଯେ ବି ଲାଗବ ଟିକେ ଟିକେ ଖେଲବାର କଥା। ଆଉ ଭ୍ଲଗ୍ଟା କେନ୍ତା ଲାଗଲା କମେଣ୍ଟ ସେକ୍ସନରେ ବତାବେ, ଆଉ ଭ୍ଲଗ୍ଟା ଯଦି ଭଲ୍ ଲାଗଲା ଲାଇକ୍ କରିଦିଅ, ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦିଅ। ଆଉ ଗୁଟେ ନୂଆ ଭ୍ଲଗ୍ରେ ଜୟ ମା ସମଲେଇ।